Everyone, welcome back to my channel. I hope ତମେମାନେ ସବୁ ଠିକ୍ ଠାକ୍ ଥିବ। ମୁଇଁ ବି ଭଲ୍ ଅଛେ ନା ଫ୍ରେଣ୍ଡ। ତ ଫ୍ରେଣ୍ଡ, ଏବେ ହେଇଗଲା ନା ସନ୍ଧ୍ୟା, ଆଉ ସବକେ ଗୁଡ୍ ଇଭିନିଂ। ଆଉ କେନ୍ତା ଅଛ ଫ୍ରେଣ୍ଡ? ମତେ କମେଣ୍ଟରେ ସବୁ କହେବ, ତମେମାନେ କେନ୍ତା ଅଛ? ମୁଇଁ ତ ଭଲ୍ ଅଛେ ନା ଫ୍ରେଣ୍ଡ। ତ ସକାଳୁ କାଏଁ ଯେ ମୁଇଁ ବ୍ଲଗ୍ ଷ୍ଟାର୍ଟ ନାଇଁ କରି, କାଏଁ ଯେ କି ଆଜି ମୁଇଁ କଲେଜ ଯାଇଥିଲି। ତ ସକାଳୁ କଲେଜ ଯିବା ଲାଗି ଟିକେ ରେଡି ରୁଡା ହେବ ଯିବ। ତ ଆମର୍ ପଡ଼ା ତମ ରାସ୍ତାଘାଟ ତ ଜାନିଥିବ, ମାନେ କେନ୍ତା ଖତରନାକ, ତ ଟିକେ ଜଲ୍ଦି ଘରୁ ଟିକେ ବାହାରବାକେ ପଡ଼୍ସି। ଫିର୍ ଜୋର୍ ଅଛେ, ଫିର୍ ରାସ୍ତା ବହୁତ ମାନେ ଖରାପ ହେଇଛେ, ତ ଜଲ୍ଦି ଟିକେ ବାହାରବାକେ ପଡ଼୍ସି। ତ ସେଥିର୍ଲାଗି ସକାଲେ ମୁଇଁ କିଛି ବି ନାଇଁ କରିପାରେ ଭିଡ଼ିଓ ଫିଡ଼ିଓ କିଛି। ଏନ୍ତା କି ମୁଇଁ ସକାଳୁ ବୋଲେ ଏନ୍ତା କିଛି କାମ ମାନକେ ଛାଡ଼ି ଦେଇକି କଲେଜ ଯିବାର ଥିଲି। ତ ମୁଇଁ ଯେନ୍ ଦିନ ଘରେ ଥିବି, ସେଦିନ ମୁଇଁ ସକାଳୁ ହିଁ ବ୍ଲଗ୍ ଷ୍ଟାର୍ଟ କରସି। ତ ଏଇଟା ମାନେ ତମେ ଦେଖିପାରୁଥିବ, ଏଇଟା ଆମର୍ ବାଉଁଶ ଗଛ୍, ଏଇଟା ଆମର୍ ବେଲ୍, ମାନେ ଆମର୍ ବାରି ପର୍ ସାଇଡ୍ ଅଛେ ଏଇଟା, ବାରି ପର୍ ସାଇଡ୍ ଅଛେ। ତ ଭାବଲି କି ଏବେ ମୁଇଁ ସିଆଡ଼େ, ମାନେ ଆମେ ସିଆଡ଼େ ଯିମୁ ବୋଲିଥିଲୁ ବୋଲେ ତ ବୁଲି ଆମର୍ ଡୁଲି ଆଡ଼େ। ତ ଭାବଲି ମୁଇଁ ସିଆଡ଼ର ବ୍ଲଗ୍ ଭିଡ଼ିଓଟେ ବନାଇ ଭାବୁଥିଲି। ତ ମେଘ ପୁରା ଢାଙ୍କି ଆନିଛେ, ତ ଭାବଲି କି ଏବେ ବର୍ଷା ବି ଯିବା, ତ ଗଲେ ବି ଅଧାରୁ ଫେରି ଆନମୁ ବେଲି, ଆରୁ ମୁଇଁ ନାଇଁ ବେଲି ନା। ତ ଏବେ ମୁଇଁ ଭାବଲି କି ଏବେ 5ଟା ହେଇଛେ କେନ୍ତା, 5ଟା ହେଇଛେ ତ ଏତେବେଲେ ମୁଇଁ କାଣା କରବି ବୋଲିକିନା, ମା ତ ଘରେ ଅଛନ୍, ରାନ୍ଧୁଛନ୍ ନା, ତ ମୁଇଁ ଭାବଲି କି ବ୍ଲଗ୍ ଭିଡ଼ିଓ ସୁଟ୍ କରିଦେସି। କାଏଁ ଯେ କି ମୁଇଁ କଣ୍ଟିନ୍ୟୁ ମାନେ ଡେଲି ବ୍ଲଗ୍ ଅପଲୋଡ଼ ନାଇଁ କରିପାରବା, ତ ଆରୁ ଫେର୍ ମୁଇଁ ଫୋନ୍କେ ରଖିଦେଇଥିଲି, ତ ରଖିଦେଲେ କେନ୍ତା ବୋଲେ ଟିକେ ଭଲ୍ ନାଇଁ ଲାଗ୍ବା। ତ ଦେଖ, ଏଇଟା ଆମର୍ ବାରିଆଡ଼େ ଅଛେ, ମୁଇଁ ଇନର୍ ନଜାରା ବି ଦେଖାବି ତମମାନକେ। ତ ଫ୍ରେଣ୍ଡ, କେନ୍ କେନ୍ ଗାଁ ସାଇଡ୍ ମାନେ ବର୍ଷା ହଉଛେ, ମତେ କମେଣ୍ଟରେ କହେବ। ଆମର୍ ଆଡ଼େ ତ ମାନେ କାଲିରେ ହେଉଥିଲା ବୋଲେ ତ ଆଜି ବି ଆମେ କଲେଜ ଯାଇଥିଲୁ, କଲେଜରେ ଥିଲୁ ଆରୁ ବର୍ଷା ହେଉଥିଲା। ଆର୍ ଏବେ ତ ନାଇଁ ହେବାର୍ ବୋଲେ ତ, ବାକି ମେଘ ଢାଙ୍କିଛି, ମତେ ଲାଗୁଛି କେତେବେଲେ ବି ବର୍ଷା ହେଇପାରେ। ବର୍ଷା ମାନେ ଭରସା ନାଇଁ, ସତ୍ କଥା କହେସି ନାଲୁ, ବର୍ଷାକେ ଭରସା ନାଇଁ। ଦେଖ, ଆମେ ମଣିଷ ମାନେ ବି କେତେ ଅଜବ ନା, ମାନେ ବର୍ଷା ହେଲେ ବର୍ଷା ଛାଡ଼ି ଯାଉ, ଛାଡ଼ି ଯାଉ, ନାଇଁ ହନା ବୋଲମୁ। ବର୍ଷା ଛାଡ଼ି ଗଲେ ବୋଲମୁ ଯେ ବର୍ଷା ହିଁ ବର୍ଷା, ଓ ହେନ୍ତା ନା ଆମକେ। ଖରା ହେଉ କି ବର୍ଷା ହେଉ କି ଶୀତ ହଉ, ସେଟା ଆମେ ନାଇଁ ହେନ୍ତା ବେଲେ ହେନ୍ତା ବଲସୁଁ, ବାକି ସେଟା ନାଇଁ ଥିଲେ ଆମେ ସେଟାକେ ଡଗରାସୁଁ, ମାନେ କେତେ ଅଜବ ନା। ତ ମଣିଷ ଜୀବନ ହିଁ ହେନ୍ତା। ଏବେ ବର୍ଷା ନାଇଁ ହେଲେ ବର୍ଷାକେ ଖୋଜବ, ବର୍ଷା ହଉଛି ଯେ ବର୍ଷା ନାଇଁ ହେନ୍ତା ବେଲେ ହେନ୍ତା ବଲସୁଁ। ମାନେ ବର୍ଷା ଖୁବ୍ ଇମ୍ପୋର୍ଟାଣ୍ଟ ହେ, ମାନେ ଚାଷବାସ ଲାଗି ତ ଖୁବ୍ ଇମ୍ପୋର୍ଟାଣ୍ଟ ହେ, ସବୁ ଲାଗି ଇମ୍ପୋର୍ଟାଣ୍ଟ ହେ। ତ କାଇଁ କରବ, ଏନ୍ତା ଯଦି କଣ୍ଟିନ୍ୟୁ ହଉଥିବା ଝିପିରି ଝିପିରି ବର୍ଷା ଧରୁଥିଲେ ତ କିଛି କାମ ଧାମ ନାଇଁ କରି। ମାନେ ବର୍ଷା ହେଇଯାଏ ଜୋରସେ ହେତା ଛାଡ଼ି ଯାଏତା ବେଲେ ସେଟା ଲୋକମାନେ କାମ ବି ହେତା, ସବୁଟା ହେତା। ମାନେ ଏନ୍ତା ଯଦି ଝିପିରି ବର୍ଷା ଯଦି ଧରୁଥିବା ବେଲେ କାମ ଧାମ ବି ସବୁ ଲସ୍, ସବୁ। ସେଥିର୍ ଲାଗି ଲୋକମାନେ ବି କହେସନ୍ ଯେ ବର୍ଷା କାଏଁ ଛାଡ଼ି ଯାଏତା ହେତା ବେଲେ କହେସନ୍। ତ ତମମାନେ, ମୁଇଁ ତମମାନକେ ଦେଖୁଛେଁ, ଇଆଡ଼େ ନଜାରା ଟିକେ କେନ୍ତା। It never worked out fine. I watched it fall away. It slipped right through my fingers as I heard you say. You said, "Never let me go." You said, "Never let me go." You said, "Never let me go." You said, "Never let me There's no time to be scared. ତ ଫ୍ରେଣ୍ଡ, ତମେମାନେ ତ ଦେଖିପାରୁଥିବ କି ମାନେ ଆମର୍ ବାରି ସାଇଡ୍ ମାନେ ପାଖେ ପାଖେ ଡଲି ମାନେ ଅଛି, ଆଉ ସେଟା ମାନକେ ତସେଇଛନ୍ ବଲ ତ ନେ ଧାନ୍ ରୋପବାର୍ଟା, ତ ସେଟା ବି ରୋପବେ ନା, ସେଟାର କାମ ବି ଚାଲୁଛେ ନା, ଆଉ ପବନ ଜୋରରେ ଆଉଛେ, ତମେମାନେ ତ ଦେଖିପାରୁଥିବ ବାଲି ଉଡୁଛେ। ଆରୁ ଏନ୍ତା ଏନ୍ତା ଆମର୍ ଜାଗା ଏ। ତମେମାନେ ଭାବୁଥିବ ଏଟା ଗୋଟେ କେନ୍ତା ଜଙ୍ଗଲ ଭିତରେ ବସା ହେଇଛନ୍। ଏକ୍ଚୁଆଲି ଜଙ୍ଗଲ ଭିତରେ ବସା ହେଇଥିଲେ, ଏବେ ଟିକେ ଗଛ୍ ମାନେ କଟିକିନା ଟିକେ ପଦା ହେଇଗଲାନ ବଲ ତ ଗଛ୍ ନାଇଁ କଟବାର କଥା, ଫିର୍ ବି ମଣିଷର ଅଭାବ କେବେ ପୂରଣ ହୁଏନି। ତ ହେନ୍ତା ମାନେ ଏକ୍ଚୁଆଲି ଆମେ ଜଙ୍ଗଲ ଭିତରେ ଥିଲୁ ନା, ଏବେ ଟିକେ ଟିକେ କୁଟିଦେଲେ, ଆମର୍ ପଡ଼ା ବି ଦିଶୁନାଇଁ ଥି, ଏବେ ଟିକେ ଦିଶୁଛେ। ଆଉ ଗୋଟେ ଗୋଟେ ଲୋକ୍ ତ ଆମର୍ ପଡ଼ା ନାଁ ଧରଲେ ଅଖା ନାଇଁ ଜାନନ୍ ନା ଯେ ଏଟା କେନ ଅଛି ବୋଲିକିନା କହେସନ୍। ଆର୍ ସେ ଯେନ୍ ହେ ବାଉଁଶ ଗଛ୍ ଦେଖାଯାଉଛେ, ସେଟା ହେଲା ଆମର୍, ସେନ ଆମର୍ ଗାଈ ଆରୁ କାଣା ନ, ଗାଈ ଆରୁ ସେ ବୁଇଲ୍ ମାନେ ହେନ ହେତିନେ ଢୁକାସନ୍ ବଲ ତ। ଆରୁ ଏଟା ଆମର୍ ବାଉଁଶ ଗଛ୍ ଅଛେ, କେନ୍ତା କି ବାଉଁଶ ଗଛ୍ ଇନ କଟି ବି ହେସି ବଲ ତ। ଆରୁ ଆଗ କିନି, ଆଗ ତ ଆମର୍ ଇନକେ ବାଘ ଭାଲୁ ମାନେ ବି ଆସେ କେଁ, ମାନେ ଏବର୍ କଥା ନାଇଁ ବୋଲୁ ତ, ସେଟା ବାପା ମାନେ ଯେତେବେଲେ ସେ ଛୋଟି ଥିଲେ, ବାଘ ଭାଲୁ ମାନେ ଘର୍ ଘରକେ ଆସେ କେଁ। ଆଉ ଯେନ୍ ଏଟା କେତେ ପିଢ଼ି ହେଲା ନା, ତିନ୍ ଚାର୍ ପିଢ଼ି ସେତ୍କି ବେଲର୍ନୁ, ବୋଲେ ବାପାର, ତାର୍ ବାପା, ତାଙ୍କର୍ ବାପା ସେତ୍କି ବେଲର୍ନୁ ଏଟା ବସା ହେଇଛନ୍ ବୋଲେ ତ ବାକି କିଛି ବି ନି ହେବାର୍ ତା। ମାନେ ଡୁହୁଲ୍ ତଲ୍ ମନ୍କେ କେନ୍ତା ପିଚୁ ରାସ୍ତା ଗଲା ନା, ଆମର୍ ପଡ଼ାକେ ଖାଲି ଆଉଛେ ପଇସା, ଆଉଛେ ବି। 5 ଲକ୍ଷ ଆସିଥିଲା, ଖାଲି ମାଟି ଟିକେ ପକେଇକିନା, ଉରୁପ୍ ଟିକେ ଛିଛିରେ ଦେଇକିନା, ସେଟା ତୁମ୍ ବରି ଦେଇଛନ୍ ଯେ କହିଲେ ବି ହଁ, କରମୁ, କରମୁ, ନୂଆଖାଇ ଦଶରା ବୋଲି ବଢ଼େଇ ନଉଛନ୍ ଦିନ୍ କାଲ୍। କିଛି ବି ମାନେ ଖୁବ୍ ପ୍ରୋବ୍ଲେମ୍ ବୋ, ରାସ୍ତାଘାଟ ନାଇଁ, ଫେର୍ ଲାଇଟ୍ ବି ଏବେ କେତେ ବର୍ଷ, 3 ବର୍ଷ କି 4 ବର୍ଷ ପୁରା ହେଇଛେ ଆସିଛେ, ମାନେ ଲାଇଟ୍ ବି ନାଇଁ ଥିର୍। କେନ୍ତା କରିଥିଲେ ମୁଇଁ କହିଦଉଛେଁ। ଲାଇଟ୍ ବି ନାଇଁ ଥିର୍ ତ ଖୁବ୍ ପ୍ରୋବ୍ଲେମ୍ ହଉଥିଲା। ଫୋନ୍ ହଉ, ଚାର୍ଜ ଲାଇଟ୍ ହଉ, ଯାହା ବି ଅଲଗା ପଡ଼ା ମାନକେ ଚାର୍ଜ କରିନଉଥିଲେ। ତାପରେ ଆମର୍ ଚିମ୍ନି ହଉ କି ଡିବ୍ରି ଏତିନେ ଆମର୍ ଦିନ୍ କାଲ୍ କଟିଛେ ବୋଲେ ତ ଏବେ ଶୁନେ କେତେ ବର୍ଷ ହେଲା ଲାଇଟ୍ ଅଛେ। ଯେ ଆମର୍ ପଡ଼ା ଲୋକ୍ କେନ୍ତା କରିଥିଲେ ଦେଶୀ ଯୁଗାଡ଼, ଇଟା ମୁଇଁ କହିଦଉଛେଁ। ବଡ଼୍ ବଡ଼୍ ଗଛ୍ ମାନେ, ବୋଲେ ଆମର୍ ଖେତ୍ ଖଲାନେ ଗଛ୍ ଅଭାବ୍ ନି ବୋଲେ ତ। ତ ମୁଇଁ ତମକୁ ଭିଡ଼ିଓ ନେ ବି ଦେଖାସି ଯେ ଜଙ୍ଗଲ ଟାଇପ୍ର ହେଟା ମାନେ ଗଛ୍ ମାନେ, ସେଟା ମାନକେ ବଡ଼୍ ବଡ଼୍ ଗଛ୍ ମାନକେ କଟିକିନା କେନ୍ତା ଏନ୍ତା ଖୁବ୍ ଗୁଡ଼ା ନା 20ଟା କି କେତେଟା ବାଗିକେ ଗାଡ଼ି ଗାଡ଼ି ସେ ମନ୍ଦିର୍, ତାରିଣୀ ମନ୍ଦିର୍ ଦେଖିଛ? ତାରିଣୀ ମନ୍ଦିର୍ ପାଖର୍ନୁ ସେଟା ଗଛ୍ ମାନକେ ବଡ଼୍ ବଡ଼୍ଟାକେ ନିଜେ ଖାଲ୍ ଗୁଡ଼ିକିନା ସେନ ଗାଡ଼ିକିନା, ବୋଲେ ଆମର୍ ପଡ଼ା ଲୋକ୍ କା, ବୋଲେ ମୋର୍ କାକା ହଉ, ବାପା ହଉ, ଏମାନେ ପାଞ୍ଚଟା ଅଛନ୍ ଯେ ଗାଡ଼ିକିନା କେତେ କଷ୍ଟ ୱାୟାର୍ ଟାନିକିନା ଗଛ୍ରେ ଲାଇଟ୍ ଆନିଥିଲେ। ଏବେ ଅଖା ଲାଇଟ୍ ଆସିଛେ। ଯେଟା ବି କେତେ କୁହା କୁହି, କେତେ କାଣା ହେଲା ପରେ ଲାଇଟ୍ ଆସିଛେ ଭଗବାନ୍। ମାନେ ତମେମାନେ ଭାବୁ ପାରୁଥିବ ଆମେ କେତେ ମାନେ ଜଙ୍ଗଲରେ ବସା ହେଲା ଲୋକ୍ ହେତ୍କି ଅସୁବିଧା ନି ଥିବା ଯେତେ ଇନେ ଅଛେ ଯେ ବୋଲେ ତ। ଆଉ ଯେତେ ସବୁ ହଉଛେ, ଯେତେ ଯେନ୍ ଏବେ ଯେନ୍ ଘର୍ ମାନେ କଂକ୍ରିଟ୍ କାଣା ଯେ ହେଟା କାଣା ନୁ ଯେନ୍, ହଁ, ବନା ଯାଉଛେ, କାଣା ବନା ଯାଉଛେ ଆମର୍ ପଞ୍ଚାୟତରେ, ସେଟା ଆମର୍ ପଡ଼ା ତକ୍ ପହଞ୍ଚି ନାଇଁ ପାରବାର୍ ନା। ଅଧାରେ ସେ ଆଧାର କାର୍ଡ଼ କାଣା 20 ଥର ମାଗୁଥିସନ୍, ବାକି କିଛି ଗୋଟେ ବି ନାଇଁ। ତମେ ଭାବ ନା, ରାସ୍ତା ଗୋଟେ ନାଇଁ ହେବାର୍ ତା, ନଲକୁଆଁ ବି କେତେ, ତମେ ଭାବୁଥିବ କି ଏମାନେ କେନ ପାଣି ପିଉଥିଲେ। ମୁଇଁ ଆକ୍ଚୁଆଲି ଆମର୍ ପାଖେ ନେ ଜୋରଟା ଅଛେ, ତ ସେ ଜୋରର୍ ବାଲିକେ କୁଡ଼ିକିନା ସେନ ପାଏନ୍ ଛାନିକିନା ସେଥିର୍ ପାନି ଆନିକିନା ରୋଷେଇ କରୁଥିଲେ। ଆଉ ଯେନ୍ ବର୍ଷା ହେଲେ ପାଣି ପଡ଼୍ସି ଛାନିରୁ, ସେ ପାଣିକେ ବି ସଫା ସୁତର୍ ଜାଗା କରତି ସେନ ଛାନିକିନା ସେ ପାଣିକେ ଫୁଟେଇକିନା ପିଉଥିଲେ। ଆରୁ ଯେନ୍ ଏବେ ଖାଲ୍ ମାନେ ହଉଛେ, ଏବେ ସୁନା ଖୁବ୍ ମାନେ ଅପରିଷ୍କାର କରି ଦଉଛନ୍ ନା, ପରିଷ୍କାର ନି ରଖବାର୍ ନା। ଆଉ କେତେ ସଫା ସୁତର୍ ଥିଲା, ମାନେ କିଛି କେନ୍ ପାଖେ ଯେନ୍ ମଳମୂତ୍ର ଏନ୍ତି କିଛି ବି ନାଇଁ ଥି, ତ ସେଟା ଖାଲ୍ ମନର୍ ପାଣି ମାନକେ ବି ଡୁମେ ଆନିକିନା ସେଟାକେ ଫୁଟେଇକିନା ରୋଷେଇ କରିକିନା ଖାଉଥିଲେ। ମାନେ ଆଗର୍ ଲୋକ୍ ମାନେ କେତେ ପରିଶ୍ରମ ନାଇଁ କରିଛନ୍। ଆରୁ ପରେ ପରେ ନଲକୁଆଁ ହେଇଛେ। ଏ ନଲକୁଆଁ ବି ଆମେ ଟିକେ, ମୁଇଁ ବୁଦ୍ଧି ଜାନ୍ଲା ବେଲେ, ଛୋଟ୍ ଛୋଟ୍ ହେଇଥିନୁ, ସେତ୍କି ବେଲେ ଇ ନଲକୁଆଁ ହେଇଛେ। ମାନେ ନଲକୁଆଁ ତ ହେଇଛେ ହେଇଛେ, ସେ ନଲକୁଆଁକେ ସେ ଯେନ୍ ବ୍ଲିଚିଂ ପାଉଡର୍ ପକାସନ୍ 15 ଦିନ୍ କି ମାସକେ, ସେଟା ବି ନାଇଁ, କିଛି ଔଷଧ ନି ପାତି ନି, ନିଜେ ଏକା ଆନିକିନା ସବୁଟା କରବାକେ ପଡୁଛେ, କିଛି କିଛି ନାଇଁ। ମାନେ ଯାହା ଏଟା କଲେ ବି କିଛି ଗୋଟେ ଇ ନି। ଆକ୍ଚୁଆଲି ନା, ଇ ବର୍ଷ ତ ଭାବିଛନ୍ ଆମର୍ ଯେନ୍ ଏବେ ଇଲେକ୍ସନ୍ ହେବା 5 ବର୍ଷ ପରେ, ଭୋଟ୍ ଭୁଟା ନାଇଁ ଦିଅନ୍ ନା ବୋଲିକିନା। ଭୋଟ୍ ଭୁଟା ନାଇଁ ଦିଅନ୍ ନା। ମାନେ ରାସ୍ତା କାମ୍ ଲାଗି କହେଲା କି ଆମେ ଯଦି ଜିତ୍ଲୁ ବେଲେ କରିଦେମୁ ନା ବୋଲି ବୁଲା କରି, ମାନେ କେତେ କାଣା ଜାନିଛ ନା ତ, କେନ୍ତା କହେସନ୍ ଯେ ପଲିଟିକ୍ସ ବାଲେ। କହିକିନା ହଁ କରିଦେମୁ, ତମର୍ ପଡ଼ା ରାସ୍ତା ଫାଷ୍ଟ କରିଦେମୁ, ଏନ୍ତା ହେନ୍ତା ଦିଅ ବୋଲିକିନା ଭୁର୍ତା ଭୁର୍ତା କରିନେଲେ। ଆର୍ କାଇଁ ତା ଖାଲି 5 ଲକ୍ଷ ଟଙ୍କା ରାସ୍ତାକେ ମୁଇଁ ତମକେ ଗଲେ ଦେଖାବି ନା ସେଟା। ଏବେ ମାନେ ପାତଲ୍ ପାତଲ୍ ହେଲେ ବି ଉରୁମ୍ ଦେଇଦେଇଛ ଯେ ଗାଡ଼ି ଗୋଟେ ଭାସି ଯାଇଛେ, ମଝି ମଝି ପୁରା ଭାସି ଯାଉଛେ ଯେ ପୁରା ନାଇଁ କହନା। ଗାଡ଼ି ମଟର କିଛି ଯିବାନି, ମାନେ ଗୋଟେ ଚାଲବା ଲାଗି ଧରସକର ପୁଆ। ଆରୁ କାଣା କହେବି? ଆରୁ କିନି ଯେନ୍ ବାଘ ଭାଲୁ ମାନେ ବି ଆସିକିନା କେଁ ମାର୍ ଲାଗି କେଁ, ଆମର ଯେନ୍ ଘର୍ ମାନେ ବନଉଥିଲେ ସେ ଘର୍ ମାନେ ନି ବନେଇଥିଲା ଆଗ, ମାଟିର୍ ଘର୍ ମାନେ ଥିଲା। ମାଟିର୍ ଘର୍ ମାନେ ତମେ ଦେଖିଥିବ, ମାଟିର୍ ଘର୍ ମାନେ ଥିଲା, ସେ ମାଟି ଘରେ ରହୁଥିଲେ ଆଗୁ। ଆରୁ ଯେନ୍ ବୋଇଲେ ଦାଦା ମାନେ ତିନ୍ ଭାଇ ଥିଲେ ଯେ ସେମାନେ ଏନ୍ତା ଦୁଇ ଦୁଇଟା ତିନ୍ ତିନିଟା ଏନ୍ତା କୋଠରୀ ଏନ୍ତା ଡିଭାଇଡ୍ କରିଥିଲେ ଆର୍ ସେନ ଏକା ରହୁଥିଲେ। ଏବେ ଯାର୍ ଘର୍ ସେ ସବୁ ଏବେ ମାନେ ଯେତେଟା ମାନେ ଘର୍ ବି ସେତେଟା ହେଇଗଲାନି। ସବୁ ଲୋକ୍ ଏଟା ଭାଗ୍ ଘର୍ କଲେ ନା, ଏବେ ମାନେ ବନାଲେ ନା। ମାନେ ଆଗର୍ ଷ୍ଟୋରି ଶୁନଲେ କେତେ ମଜା ବି ଲାଗ୍ସି, ମତେ ତ ପୁରା ଷ୍ଟୋରି ପୁରା ବି ଲାଗିଯାଏସି। ମାନେ ଆଗ ହେନ୍ତା ବହୁତ୍ ମାନେ କଥା ମାନେ ଅଛେ, ମତେ ଟିକେ ୟାଦ୍ ନି ରହେବାର୍। ହଁ, ଆର୍ ଗୁଟେ ମେନ୍ କଥା, ଆଗ କେନ୍ତା ଚୋର୍ ମାନେ ବି ଆସିକେ ଆଗର୍ ଲୋକ୍ ଟିକେ ଖାଇବା ପିଇବାକେ ନାଇଁ ପାଉଥି। ଆଗର୍ ଲୋକ୍ ଏନ୍ତା ଖାଇବା ପିଇବାକେ ନାଇଁ ପାଉଥି ନା, ତ ଯାହା ଘରେ ଟିକେ, ବୋଇଲେ କାଣା ଆଗର୍ ଲୋକ୍ ମାଣ୍ଡିଆ ଖାଉଥିଲେ, ତାପରେ କାଣା ନୁ ମାଣ୍ଡିଆ, ଆର୍ କାଣା ମନେ ନି ପଡ଼ବାର୍। ମାଣ୍ଡିଆ ଆର୍ ହେନ୍ତା କାଣା ମୋର୍ ଶୁନ୍ ମାଣ୍ଡିଆ ତ ଜୁ ଟାଇପ୍ର ସେ ଏନ୍ତା ଥିଲା ନା, ସେଟା ମାନକେ ଖାଉଥିଲେ। ତ ଯାହା ଘରେ ଟିକେ ଅଛେ ବୋଇଲେ ସେ ରାତି ରାତି ହଉ କି ଦିନେ ହଉ ଚୁରି ଆସନ୍ କି ଆମର୍ ମାନେ ଆମର୍ ଇନକେ ବି ଚୁରି ଆସିଥିଲେ ଗୁଟେ ଥର୍ ଯେ ସେଟା ଆମର୍ ଘର୍ ଯେନ୍ ମାଟିର୍ ଘର୍ ଥିଲା, ସେଟାକେ କେଁ ଛଡ଼ନେ ଫାଡ଼ି ଦେଇକିନା କେନ୍ତା ଚୋର୍ମାନେ ପଲେଇ ଯାଇଥିଲେ କେଁ। ଆଈ ଆରୁ ସେ ଆମ ଆଈର ଶାଶୁ ଥିଲେ କେଁ, ପୁରା ଜୋରସେ ପୁରା ଏନ୍ତା ବେଲେ ଏନ୍ତା ଚିଲାଲା କି ସେଟା ଫାଡ଼ଲେ ଆରୁ ପଲେଇଲେ କେଁ। ତମେମାନେ ଭାବ କେନ୍ତା ଖାତାରନାକ୍ ନି ହଉଥିଲା ଆଗ। ଆରୁ ବକ୍ସ ଗୋଟେ ଥିଲା କେଁ, ଛୋଟା ବକ୍ସ ଯେ ସେଟାକେ ପଇସା ବକ୍ସ ବୋଲିକିନା ଚୁରେଇ ନଉଥିଲେ କେଁ। ତାପରେ ସେନ ଖାଲି କିଲା କୁଟି ଭର୍ତ୍ତି ହେଇକିନା ଥିଲା କେଁ, ଓଜନ ଲାଗୁଥିଲା ଗୋଟେ। ଆଉ ସେ ଚିଲର୍ ପଇସା, ଖିଚୁଡ଼ି ପଇସା ମାନେ ସେଟା ପଇସା ନେ ବୋଲିକିନା ନେଇ ଯାଉଥିଲେ କେଁ, ସୁନା ରୂପା ବୋଲିକିନା। ତ ସେ ବକ୍ସ ଦେଖଲା ନେଲେ କେଁ, ଆର୍ ଆମର୍ ବୋଇଲେ ଆମର୍ ଖେତ୍ ପାଖେ ଫିକି ଦେଇଥିଲେ କେଁ। ସେଥି ଖାଲି କିଲା କୁଟି ମାନେ ଭର୍ତ୍ତି ହେଇଥିଲା କେଁ, ହସା ବି ଲାଗ୍ସି। ତ ଏନ୍ତା ଏନ୍ତା ଘଟଣା ମାନେ ଆଗ ଖାଲି ଘଟିଥିଲା ବୋଲେ ତ। ଆରୁ ଗୋଟେ ମଜାକ୍ କଥା। ଏଟା ନି କହେ ନା। କେନ୍ ଭିଡିଓ ନେ କହେମି, ଖୁବ୍ ସାରା ହସ ଲାଗୁଛେ। ଆରୁ କିନି, ଆଗର୍ ଲୋକ୍ ଏନ୍ତା, ଏବେ ସିନା ମିଲ୍ ମାନେ ହେଲା, ଆଗର୍ ଲୋକ୍ ଏନ୍ତା ଯେତେ ଧାନ୍ ହଉ କି ମାଣ୍ଡିଆ ହଉ କି ଚାଉଲ୍ ହଉ, ସେଟାକେ ଏନ୍ତା ଢେଙ୍କି ଗୋଟେ ବି ଥିଲା, ତମେ ଶୁନିଥିବ। ଢେଙ୍କି ନେ କୁଟତ୍ ନି, ସେ କୋଟେନ୍ ନେ ଏକା କୁଟତ୍ ନା। ଏବେ ତ ସବୁ ସୁବିଧା ହେଇଗଲା, ମାନେ ମସଲା ବଟା ନି, କପଡ଼ା ଧୁଆ ନି, ସବୁ ସବୁ ସୁବିଧା। ଆଗ ତ ସଭେ ପୁରା ନିଜର୍ ହାତେ କରୁଥିଲେ। ଆରୁ ଆଗର୍ ଲୋକ୍ ଯେତେ ଯେତେ ବର୍ଷ ବଞ୍ଚୁଥିଲେ ଯେ ଏନ୍ତା ଦେଖ, ଏନ୍ତା ଜୋରର୍, ଖାଲର୍, ନାଲର୍ ପାନି ମାନେ ପିଇକିନା ବି ହେତ୍କି ବର୍ଷ ବଞ୍ଚୁଥିଲେ। ବାକି ଏବେର୍ ଲୋକ୍ ପୁରା ପିଓର୍ ପାନି ପିଇକିନା ବି, କେତେ ଫୁଟେଇକିନା, ଛାଣିକିନା, କେତେ ଆକ୍ୱାଗାର୍ଡ, କାଏଁ କାଏଁ କେତେ କେତେ ପାଣି ପିଇକିନା ବି କିଡନୀ ଖରାପ୍ ହଉଛେ, ରୋଗ୍ ହଉଛେ। ମାନେ ଭାବ, ଆଗର୍ ଲୋକ୍ ଏନ୍ତା ଖାଦ୍ୟ ମାନେ ଖେଇକିନା ବି କେତେ କେତେ ବର୍ଷ ବଞ୍ଚୁଥିଲେ। ଏବେ ଲୋକ୍ ତ 60-70 ବର୍ଷ ବଞ୍ଚବାକେ ବି ବହୁତ ମୁସ୍କିଲ୍ ହେଇଗଲାନ। ମାନେ ଆଗର୍ ଲୋକ୍ ଆର୍ ଏବେର୍ ଲୋକ୍ କେତେ ଏରେ ବୁଆ। ଆଗର୍ ମାନେ ଏବେ ଯେନ୍ ଜିନିଷ୍ କେ ବି ବୋଲ, ଧାନ୍ ହଉ କି ସେ ପଚା ପନିପରିବା ହଉ, ସବକେ ପୁରା ଖତ୍ ଉପରେ କେନ୍ତା ମାନେ ଧାନ୍ ମାନେ ଚାଷ୍ କରୁଥିଲେ ଯେ ଖତ୍ ଖୁତା କିଛି ନି ଦଉଥିନ୍ ନା। ଆରୁ ଯେନ୍ ଶାଗ୍ ଡାଲ୍ ମାନେ ବି ମାନେ ଆଗ ହେନ୍ତେ ଥିଲା, ମାଟି ବି ଥିଲା, ବିନା ଖତ୍ରେ ଚାଷ୍ ହେଇଯାଉଥି। ଏବେ କିନ୍ତୁ ବିନା ଚାଷ୍ରେ ତମେ, ବିନା ଚାଷ୍ ବୋଲୁଛେଁ, ବିନା ଖତ୍ରେ ତମେ କାଣା କିଛି କିଛି ବି ନି ହେବା। ସେଥିର୍ଲାଗି ଖତ୍ର ଅଧିକ୍ ବ୍ୟବହାର୍ ହେଇଯାଉଛି। ତାପରେ ଆମର୍ ତେଲ୍ ମସଲା ଏଇଟା ମାନେ ଅଧିକ୍ ହେଇଯାଉଛି, ସେଥିର୍ଲାଗି ରୋଗ୍ ରାଗ୍ ହେଇଯାଉଛି। ଆରୁ କାଁ କରିବ? ମାନେ ଆଜିକାଲି କଲି ଯୁଗ୍ ନା ଇଟା, ମାନେ ଯେନ୍ତା ମାନେ ଚାଲୁଛେ ଜମାନା, ସେନ୍ତା ହିସାବେ ତ ବଞ୍ଚବାକେ ପଡ଼ବା ବୋଲ ତୁ। ତ ସେନ୍ତା ଏକା, ସେଥିର୍ଲାଗି ରୋଗ୍ ବେମାର୍ ବି ଜଲ୍ଦି ଧରୁଛେ। କାଣା କରବ, ମଣିଷ ଜୀବନ। ମାନେ ଯେତେ ଦିନ୍ ବଞ୍ଚିଥିବ, ଦିନ୍ ଆମେ ବଞ୍ଚିଛୁ, ମାନେ ଭଲସେ ମାନେ ଜୀବନକେ ଏନ୍ଜୟ କରମୁ। ମାନେ ମଣିଷ ଜୀବନ ମାନେ କେତେ ପୁଣ୍ୟ ନି କରବାର୍ ମଣିଷ ଜୀବନ ମିଲିଛେ। ତ ଏନ୍ଜୟ your life, ମସ୍ତ ରହ, ଖୁସି ରହ ଲାଇଫ୍ ନେ। ଦୁଃଖ୍ ହେଲେ ବି ଅଧିକ୍ ଦୁଃଖ୍ ନି ଯାଅ କି ଖୁସି ହେଲେ ବି ଅଧିକ୍ ଖୁସି ନି ହେଇଯାଅ। ଟିକେ ବାଲାନ୍ସ କରିକା ରୁହ ଆଉ ମସ୍ତ ରୁହ। ଆରେ ରୁହ, ମୁଇଁ ତମକେ ଆମର୍ ବେଡ୍ ଟିକେ ଦେଖଉଛେଁ। ଖୁବ୍ କଥା କହିଦେଲି ନା, ଖୁବ୍ ଜ୍ଞାନ ଦେଇଦେଲି ନା। ମାନେ ଜ୍ଞାନ ତ ନି ସେ ବୋଲ ତ, ଆମର୍ ଯେନ୍ତା ହେଇଥିଲା ସେନ୍ତା। ଆର୍ ବି ଆମର୍ ପଡ଼ାର କେନ୍ତା କିନି ହେଲେ କେନ୍ତା ସବୁ କିଛି ଅଲଗା ଭିଡିଓ ଥି କହିବି ହେଲା। ତ ଫ୍ରେଣ୍ଡ ଦେଖ, ଇଟା ମା ଇଟା ଆମର୍ ବାରିରେ କୁଚି ଗନ୍ଦା ରୋପିଛନ୍। ମାନେ ତମର୍ ଆଡ଼େ ଇଟାକେ କାଏଁ ବୋଲସ, ମୁଇଁ ତ ନାଇଁ ଜାନେ। ଆଉ ବାକି ଅଧା ଗାଁ ବାଟେ ଶୁନିଛେଁ ଇଟାକେ ସାରୁ କନ୍ଦା ବି କହେସନ୍। ତ ଆମର୍ ଆଡ଼େ ସାରୁ କନ୍ଦା ଟିକେ ବଡ଼୍ ବଡ଼୍ ଥିସି, ଯେନ୍ ହ୍ୱାଇଟ୍ କଲର୍, ସେଟାକେ ସାରୁ ବୋଲସନ୍, ଆର୍ ଇଟାକେ ଆମର୍ ଆଡ଼େ କୁଚି କନ୍ଦା ବୋଲସନ୍। ତ ଦେଖ, ଇଟା ତାର୍ ପତ୍ର ଏନ୍ତିଟା। ତ ତମର୍ ଗାଁ ସାଇଡ୍ ଇଟାକେ କାଣା କହେସ, ମତେ କମେଣ୍ଟରେ ଟିକେ କହେବ। ମୁଁ ବି ଟିକେ ଜାନବାକେ ଚାହୁଁଛେ କେନ୍ ଗାଁ ସାଇଡ୍ କାଣା କହେସନ୍ ଯେ। ଆର୍ ଦେଖ, ଇଟା ବେଶୀ ନି ରୋପଲା, ଇଟା ତିନ୍ ଧାଡ଼ି କି ଦୁଇ ଧାଡ଼ି ଇଟା ରୋପିଛନ୍। ଦେଖ, ଇଟା ହେନ୍ତା ତୁସିକିନା ଛାଣି ଯାଇଛନ୍। ଇତି ହେଲା ଏବେ ସିମି ରୋପବେ ଇତିନେ। ସିମି ଆର୍ ବାଇଗଣ ଭେଜରା ପରାଠା ମାନେ ଇତି ରୋପସନ୍, ଛୋଟ୍ଟା ବେର୍ ଗୁଟେ ଆମରଟା। ଆର୍ ଦେଖ, ଇଟା ଆମର୍ ଗୁହାଲ୍, ଗୁହାଲ୍ ଏ। ହେନ ଦେଖ, ଦେଖ ହଉଛେ ଟିକେ ଟିକେ। ରହ, ମୁଇଁ ଟିକେ ଜୁମ୍ କରିଦଉଛେଁ। ଦେଖ, ହେନ ଆମର୍ ସେ ହଲ୍ ମାନେ ବାନ୍ଧିଛନ୍ ହେନ। ସନ୍ଧ୍ୟାରେ ଟିକେ ବୁଲାବୁଲି କରବାଟା ବି ଭଲ୍ ଏ, ମାନେ ମାଇଣ୍ଡ ଫ୍ରେଶ୍ ଲାଗ୍ସି। ଆଉ କାଏଁ ଯେ କି ଘରେ ନେ ସବୁବେଲେ ଥିବା ଟିକେ ଭଲ୍ ନାଇଁ ସେ, ଟିକେ ହାୱା ହୁଇ ବି ଖାଇ ବୁଲବାର୍ କଥା। ଆଉ ଟିକେ ଆମର୍ ପାଖେ କେତେ ବଢ଼ିଆ ନେଚର୍ ଅଛେ, ଟିକେ ଏନ୍ଜୟ କରି ବୁଲବାଟେ। ଏକଲା ହେଲେ କାଁ କରବ? ମାନେ ହେନ୍ତା କିଛି ନାଇଁ, ସବୁବେଲେ ଖାଲି ସାଙ୍ଗ୍ ଥିବେ, ସବୁବେଲେ ଖାଲି ବହେନ୍ ମାନେ ଥିବେ ନା। ଏକଲା ବି ଟିକେ ଟାଇମ୍, ଏକଲା ଟାଇମ୍ ସ୍ପେଣ୍ଡ କରବାଟା ଭଲ୍, ମାନେ ନିଜକେ ଟିକେ ସମୟ ଦେବାଟା ଭଲ୍ ଏ। ଏନି ଟାଇମ୍ ଲୋକର୍ ସାଙ୍ଗେ ବିଜି ଥିବାଟା, ଏନି ଟାଇମ୍ ଗହଲି ଭିତରେ ରହିବାଟା, ଏଇଟା ବି ଭଲ୍ ନାଇଁ ସେ। ତ ଫ୍ରେଣ୍ଡ, ଚାଲ ଘରକେ ଯିମା। ଆରେ ମୁଇଁ ତମକେ ଟିକେ ପାହାଡ଼ ମାନେ ଡୁଙ୍ଗର ଦେଖେଇଦେବି ବୋ, ଇଆଡ଼େ ଆସିଛେଁ। ସବୁଆଡ଼େ ପୁରା ସବୁଜ, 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 ଗ୍ରୀନ୍, ଗ୍ରୀନ୍, ଗ୍ରୀନ୍। ମାନେ ଇଆଡ଼େ ତମେ କେତେ ଦେଖୁଛ, ଏଇଟା ପୁରା ଆମର ଛୋଟିଆ ଜଙ୍ଗଲ। ଖତରନାକ ହେଇଛେ ମା। ଇତିନେ ଇଟା ସାପ୍ ଗମ୍ ଥିଲେ ବି ଜାନି ନି ପାର ନା। ଏନ୍ତା ସେ କୋଲିଆ ବଏଲେ ତମେ ଜାନସ କେନ୍ତା ଯେ କୋଲିଆ ଗୁଟେ ଥିସି ଆଉ ବଙ୍କା ଗୁଟେ ଥିସି। ଆମ ଘରେ କୁକୁରା ମାନେ ଅଛେ, ତ ଏନ୍ତା ବର୍ଷା ମାସେ ଏନ୍ତି ଭିତରେ ମାନେ ଲୁକି ଦେଇଥିସି ଆରୁ କେତେବେଲେ ଟୋଟି ଆଲ୍ଟି ଆଲ୍ଟି ନେଇଯାଇସି ଯେ ତମେ ନାଇଁ ଜାନ ନା। ସେଟାକେ ସନ୍ଧ୍ୟାନେ ଠୁକାସନ୍ ଘରେ ଯେ ସେତ୍କି ବେଲେ ଦେଖସନ୍। ଗୋଟେ ଏନ୍ତା ତି ଦେଖ, ଏଇଟା କେନ୍ତା ଖତରନାକ୍ ହେଇଛେ। ଏନ୍ତା ପାଖେ ଇଟା ଚୋର୍ ହେଲେ ଲୁକିଥିଲେ ଜାନସ ତାକେ। କୁଲିଆ ତ ଦୂରର କଥା, ଚୁପ୍ ପଡ଼ିଥିସି ଆର୍ ଇପାଖେ ଚୋରି ହେଲେ ଇଟା ଚେକାସି ଆର୍ ନେଇଯାଇସି ନା। ଆରେ ଦେବୋ, କାଣା ଫୁଲ୍ ଗୁଟେ ଫୁଟିଛେ ଦେଖ। ମୁଇଁ ନାଇଁ ଛୁଏଁ ନା ବୁଆ। ଏନ୍ତା କେତେ କାଣା ବୁଲୁଛେ ହେନ। ବାକି ଭଲ୍ ଦିଶୁଛେ ପିଙ୍କ କଲର୍। ପିଙ୍କ କଲର୍ ତ ମୋର୍ ଫେଭରେଟ୍ ହେ ବୋଲ ତ। ଆର୍ car car pink colour favourite ଯେ କମେଣ୍ଟ ନେ କହେବ। ଦେଖ ହାଇଆ ଦେ କେତେ ମସ୍ତ ଦିଶୁଛେ, ୱାଓ। ବାକି ଟିକେ ଚିପକଲା ବଲେ ଇ ଭଲିଆଟା, ହେଥିର୍ ଲାଗି ମୁଇଁ ନାଇଁ ଧରବାର୍। ଆଉ ହେତେ ଦେଖ, ଏଟା କଦଲୀ ପତର୍ ପୁରା ଦିଶୁଛେ, ବାକି ଏଟା ହଲ୍ଦି ରୋପିଛନ୍ ଏଟା। ଏଟା ସେ ଅଞ୍ଜୁ ଘରେ ଦେଖ, ଅଞ୍ଜୁ ଘରେ ଏଟା ହଲ୍ଦି ରୋପିଛନ୍, କେଡ଼େ ବଡ଼ ବଡ଼ ହେଲାନା। ହଲ୍ଦି ପରେ 6 ମାସ୍ ବର୍ଷେ ଖାଲି ବସ୍ସି କେଁ, ତାପରେ ସେଟାକେ କୁଡ଼ିକିନା, ସିଝେଇକିନା, ସେଟାକେ ଶୁଖେଇକିନା, ତାପରେ ହଲ୍ଦି ହେସି ବୋଲସନ୍। କଞ୍ଚା ହଲ୍ଦିକେ ଫେସ୍ ନେ ଲଗାଲେ ଭଲ୍ ବୋଲସନ୍। ଉପକାର ମିଲସି କେଁ। ଦେଖ, ପୁରା କଦଲୀ ପତର୍ ବାଗି ନି ଦିଶୁଛି କେଁ? ଆଉ ଏନ୍ତା ଫୁଲ୍ ଗୋଟେ ବି ଅଛି, ଫୁଲ୍ ବି ଏନ୍ତି ଦିଶସି, ଯେଟା କଦଲୀ ଗଛ। ଏଟା ଆମର୍ ଅଞ୍ଜୁ ଘର୍ ବାରି ଏ। ଏତେ ବି କିଛି ନି କଲାରେ, ଏତେ ବି ସେମି ରୋପେ। ଆରୁ ମୁଇଁ ସେନ୍ ଫୁଲ୍ ପଲା ପକେଇଥିଲି ଯେ ସେଟା ବି ତ ଅଙ୍କରିଲାନି। ତ ଦେଖ, ଆମର୍ ଗଞ୍ଜା ଏଠି ଚରୁଛି। ଆଉ ଇଆଡ଼େ ଆଇଲା ବେଳେ ଡୁଙ୍ଗର୍ ଦେଖେ ହେବା, ମାନେ ଡୁଙ୍ଗର୍ ପାଖେ ପୁରା। ତ ମାନେ ଭାବୁଥିବ ଏଇଟା ପାଖେ ଅଛି, ବାକି ପାଖେ ନି ନା, ବେଶୀ ଦୂରେ ଅଛି। ପାଖାପାଖି ଦେସି, ବେଶୀ ଦୂରେ। ଆଉ କିଏ କିଏ ଚଘିଛ କେଁ ଡୁଙ୍ଗର୍ କେ, କମେଣ୍ଟରେ ଟିକେ କହେବ। ଜୁମ୍ କରୁଛି ରୁହ, ଏଇଟା ବେଶୀ ବଡ଼ଟା ଡୁଙ୍ଗର୍। ଦେଖ, ତାର୍ ପଛାଡ଼େ ଲାଗି ଲାଗି ଆର୍ ବି ଡୁଙ୍ଗର୍ ମାନେ ଅଛି ପୁରା। ମୁଇଁ ସିଆଡ଼େ ନାଇଁ ଗଲାର୍ ବୋଲ ତ, ସେ ସାଇଡ଼୍ ଯାଇଛୁ, ଏ ଯେନ୍ ଦେଖଉଛେଁ, ଏ ସାଇଡ଼୍ ଯାଇଛୁ ଗାଁ ମାନେ। ଫ୍ରେଣ୍ଡ, ଆଜିର୍ ଭିଡ଼ିଓକେ ମୁଇଁ ଏଇନା ଷ୍ଟପ୍ କରୁଛେଁ। ଇ ମୋର୍ ଛୋଟିଆ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିଲେ ଭିଡ଼ିଓକେ ଗୋଟେ ଲାଇକ୍ କରବ, ସେୟାର କରବ ଆଣ୍ଡ ମୋ ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଆରୁ ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରବ। ରହୁଛୁ, ବାଏ ବାଏ। ବାଏ କରିଦିଅ। Take care.